ଜୁହାର ସମସ୍ତଙ୍କୁ, ରାଧେ ରାଧେ। ଆଜି ହଉଛେ 2026ର ପହିଲା ଦିନ। ଆଜିଠାନୁ ସମସ୍ତଙ୍କର ଦିନ ବହୁତ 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 ହିଁ ଭଲସେ ଯାଉ। ତ ଆଜି ସକାଲୁ କିଛି ଗୁଟେ ବଢ଼ିଆ ଜିନିଷ୍ ଖାଇବାର୍କେ ମଜା ଲାଗ୍ବା, ଆଉ ଫିର୍ ଥଣ୍ଡା ଦିନ ହେଇଛେ ନା। ତ ଚାଲ, ଡେରି ନାଇଁ କରୁଁ, ଗୁଟେ ବଢ଼ିଆ ଜିନିଷ୍ଟେ ବନାମା, ହେଲା। ଇଟା କାଣା, ଲେସୁନ୍ ମସଲା ବାଟ୍ବା ଭାବୁଛ କେଁ? ନାଇଁ ନାଇଁ, କାଣା କରୁଛେଁ ଦେଖ। ପହିଲା ତାୱାରେ ପାତଲଘଣ୍ଟା ଟିକେ ଭାଜିକିରି ଧନିଆ ସାଙ୍ଗେ ପାତଲଘଣ୍ଟାରେ ଛାଲିକି ନିଛିଦେଲି। ତାର୍ ଉପରେ ଲେସୁନ୍କେ ପକେଇଦେଲି ସବୁ। ଲେସୁନ୍କେ ବଢ଼ିଆ ସେ ଭାଜି ଦେଇ ସାରିଲା ପରେ ତାକେ ଗୁଟେ ଗ୍ରାଇଣ୍ଡର ଜାର୍ରେ ଭର୍ତ୍ତି କରିକିରି ତାକେ ଗ୍ରାଇଣ୍ଡିଙ୍ଗ କରିଦେଲି। ତାପରେ ତେଲ୍, ସୋରଷ, ଇଏ ସେ ସବୁ ଭାଜି, ମାନେ ଫୁଟେଇକି ପେଷ୍ଟଟାକେ ଦେଇକିରି, ଭଲସେ ତେଲ୍ ଦେଇଥିବ ନା, କଷିଦେବ ତାକେ ନୁନ୍ ମିର୍ଚା ଦେଇକିରି। ତ ତେଲ୍ରୁ ପୁରା ମସଲାଟା ଛାଡ଼ି ଯିବାର କଥା। ମସଲା ନୁହେଁ, ସେଟା ଚଟନି, ଲେସୁନ୍ ଚଟନି। ତ ତାର୍ ପରେ ଆଲୁ ପରାଠା ସାଙ୍ଗେ, ଓହୋ, ସେ ଚଟନିର କମ୍ବିନେସନ୍ ଏତେ ଭଲ୍ ଲାଗ୍ସି, ୱାଓ! ଖାଇବାର୍ ଲୋକର୍ ତ ମଜା ହିଁ ମଜା, ବନାବା।